ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଇଟା ଦେଖ, ମା ଘରେ ଯେତେବେଲେ ସୋଫା ସେଟ୍ ନେ ବସିଥିଲେ, ମୁଇଁ ହେତେବେଲେ ଭିଡିଓଟା କରି ନି ପାରଲି। ସେମାନେ କାନ୍ଦୁଥିଲେ। କାଁ ହେଲା କି କାନ୍ଦୁଥିଲେ, ଆଇଲେ ଖଟେ ଶୁଇଲେ, ପଚରାଲି ମୁଇଁ ତାହାକୁ ଯେ କାଁ ହେଲା କି କାନ୍ଦୁଥିଲ କହିକିରି। ବୋଇଲେ ସେମାନେ କହିଲେ ଯେ ମୋର୍ ଗୋଡ଼୍ ହାତ୍ ଦୁଖଉଛେ, ଭଲ୍ ନି ଲାଗ୍ବାର୍ କହିକିରି କାନ୍ଦୁଥିଲେ। ଏଖେନ୍ ବି ଦେଖ, ମାନେ ମୁହଁଟା କେନ୍ତା ଦିଶୁଛେ ଯେ କାନ୍ଦଲା ଲେଖେ, ମାନେ ଆଁଖ୍ ନୁ ପାଏନ୍ ବାହାରି ଯାଉଛେ ସେଟା। ବୋଇଲେ ମୁଇଁ କହିଲି ଯେ ଆମେ ତାହାକୁ ଉଷୁମ୍ ଦେଇକିରି ରଗଡ଼ସୁଁ, ତେଲ୍ ତୁଲା ଦେଇକିରି ରଗଡ଼ସୁଁ ତାକର୍ ଗୋଡ଼୍‌କେ, ବାକି ଭଲ୍ ଲାଗ୍ସି। ରଗଡ଼ା ଘଷା କରସୁଁ, ବାକି ହସ୍ପିଟାଲ୍‌କେ ଯାଉଁ କହିଲେ ଯାଅନ୍ତିନି, ଯାଅନ୍ତିନି କି ସୁଜା ଦେଇହେବ କି ଉଷୋ ଖାଏବ କହିଲେ ମାନେ ଯାଅନ୍ତିନି ସେଠାନେ। ମୁଇଁ ଯାଏନି, ମତେ ମାରିଦେବେ କହେସନ୍। ତାକର୍ ମନ୍‌ଟା ଟିକେ ଭଲ୍ ନିହେଁ ତ, ହେଥିଲାଗି ହେନ୍ତା କହେସନ୍ ସେମାନେ। କାଁ କହେବ ପରେ, କେ ତର୍ସରେ କେନ୍ ଘାଏଁ କେତେ ଦିନେ ଥରେ ଯିବେ ହସ୍ପିଟାଲ୍। ଏଟା ଫେର୍ ତାକର୍ ବେଟିକେ ଡାକଲେ ଯେ ଯିବେ, ଆଉ ନିହେଲେ ଏନ୍ତା କହୁରୁଥିବେ, କହୁରି କହୁରି କରି ସେମାନଙ୍କର୍ ଜର୍ ଛାଡ଼ି ଯାଏସି। ମୁଇଁ କହେଲି ଯେ, କାନ୍ଦୁଥିଲେ ବେଲେ କହେଲି ଯେ, କାଏଁଯେ ତୁମେ କାନ୍ଦୁଛ ଏନ୍ତା, ଆଉ ସକାଲୁ ଗଧା ବୁଡ଼ା କରବନି, ଗୋଡ଼୍ ହାତ୍ ଦୁଖଉଛେ କହେଲି ବେଲେ, ଇଟା ମତେ ଥୁଆ କରିଛନ୍, ଇଟା ପୂଜା ନି କରବା, ସକାଲୁ ନି ଗାଧବା, ନି ଉଠବା କହିକିରି ମତେ ଥୁଆ କରିଛନ୍। ବେଲେ ମୁଇଁ ମାନବି ସେଗୁଡ଼ାକର୍ କଥାକେ, ମୁଇଁ ସବୁ କରବି କହେଲେ। ହେଟା ଯେତେ କହେଲେ ବି ଆମର୍ କଥା ମାନନ୍ତିନି ସେମାନେ, ମାନେ କରସନ୍ ସବୁଟା। ଗୋଡ଼୍ ହାତ୍ ଦୁଖୁଥିଲେ ବି କରବେ, ଯେ ଯେନ୍ତା ଲାଗୁଥିଲେ ବି କରବେ ସେମାନେ। ଆଉ ଇଟା ଦେଖ, ଆମର୍ ବାବୁକେ ଟିକେ ମଖଉଛେଁ, ମୁଡ଼୍ କୁରୁଛେଁ, କେନ୍ତା କରସି ଯେ ଦେଖବ, ମାନେ ମୁଡ଼୍ କୁରି କାଜେ ନି ଦିଏସି। କେତେ ହଲସି, କେତେ କାଣା ତାହାକେ, କେତେ ଲାଇଟ୍ ଆନିକିରି ସେନେ ମାର୍ କହେବି, ହେଲେ ଯେ ମୁଡ଼୍ କୁରି ପାରବି, କି ତାର୍ କ୍ରିମ୍‌କେ ଧରିଥିବା ହିଟେଇ ଦେବି। ଏ ଦେଖ, କେନ୍ତା ସେ ମୋବାଇଲ୍‌ଥି ରେକର୍ଡିଂ କରୁଛେଁ ବୋଇଲେ ମୁଇଁ, ସେ ଦେଖୁଛେ, ହସୁଛେ, ତାହାକେ କହେସି, ହା ଦେଖ ବାବୁ କେନ୍ତା ମାଖୁଛେ କହିକିରି କହେସି। ବୋଇଲେ ସେ ଘାଏ ଦେଖସି ସେଦି। ଆର୍ ଭିଡିଓକେ ଯଦି ଭଲ୍ ଲାଗ୍ବା, ଗୁଟେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବ। ଏଇଟା ଦେଖ, ଆମର୍ ବାବୁ ଏ ପାଉଡର ଫିର୍ ମାଖେଇ ଦେନି, ଏଇଟା କାନ୍ଦୁଛେ। ଏଇଟା କାନ୍ଦୁଛେ ଦେଖ, ପୁରା ମୁଟେ ମଖେଇ ଦିଏନି, ମୁଡ଼୍‌କେ ହଲେଇ ଦେବା, ମୁଡ଼୍ କୁରଲେ ବି ହେନ୍ତା କରସି। ମା ଘରର୍ ମୁଡ଼୍‌ଟା ଟିକେ ଭଲ୍ ନିନ, ଭଲ୍ ନିନ କହିଲେ ଟିକେ ମାଇଣ୍ଡଟା ଇଦି ସେଦି ହେସି ତ ମାର। ହେଲେ ସେମାନେ ହେନ୍ତା ଭଲେ ତ କାହିଁ ଇଦି ସେଦି ଯଅନ୍ତିନି, ଘରେ ଥିସନ୍ କି ଲୋକ୍ ଥିସନ୍, ଇଏ କରୁଥିସନ୍ ଯେ ସେଟା ଚଲବା। ଇ ଲୋକକେ ବି କେତେବେଲେ ଗାଇ ଲାଗି ଦେସନ୍, କିଲେ ପକାବେ, ତୁଇ ଭାଗ୍ ଯା, କାଏଁ କର୍, କହିକିରି କେତେ କଥା କହେସନ୍। ମୁଇଁ ନିଜେ ଭାବସିଁ ଯେ ତାକର୍ ମାଇଣ୍ଡଟା ଏନ୍ତା ଅଛି ଯେ କହୁଛନ୍। ଫେର୍ ଆଘ ଆଡ଼କେ ଫେର୍ ଯେନ୍ତା କି ହେନ୍ତା, ହେନ୍ତା ହେଇଯିସନ୍ ମା। ଆଉ ଭଲ୍ ଦେଖ, ଆମର୍ ବାବୁକେ ଫେର୍ ହିଟେଇ ଦେଲି ବୋଲେ ଚିକନା କୁରିକେ ଦେବାନି, ଦେଖ କେନ୍ତା କରୁଛେ ଯେ ମୋର୍‌କେ। ଇଦି ସେଦି, ଇଦି ସେଦି କରିଦେସି ବୋଇଲେ ମୁଇଁ କହୁଛେଁ ଯେ, ଆ ଦେ ବାବୁକେ ଦେଖ, ବାବୁକେ ଟିକେ ମଖେଇ ଦେ କହିକିରି କହୁଛେଁ ଇଟା। ଆଉ ସେ ଦେଖୁଛେ ସେଟା, ହେଟା କେନ୍ତା ପକେଇ ଦେଇଛେ, ବାହାର କରିଦେଇଛେ, ଦେଖୁଛ? ମୁଇଁ ଲେଛି ଦେଲି ତ ଏଠାନେ କାଁ ବେଲେ ଇଟା ଦେଖ, ସେ ବି ଡୁଙ୍ଗି ଦେଖସି, ଏଠାନେ ଲେଚିଛନ୍ କହିକିରି ଡୁଙ୍ଗି ଦେଖୁଛେ। ହେଟାକେ ଧରବା ଏଖେନ୍, ଚିପବା, ଗୋଡ଼େ ହାତେ ସବୁଥି ଫେର୍ ପକାସି, କାଏଁ କହେବ ପରେ, ଏତ୍କି ବିହଜ କରସି ଯେ ଗଲାନ। ଆମର୍ ବଡ଼୍ ବାବୁଟା, ଆମର୍ ଦୁଇଟା ବାବୁ, ଗୁଟେ ବଡ଼ଟାକେ ଇଟା ହଉଛେ 11 ବରଷ୍, ସେ 6 କ୍ଲାସ୍ ପଢୁଛେ, ସେ ତାକେ ଦେଇଦେଲୁ ହଷ୍ଟେଲ୍। ହଷ୍ଟେଲ୍, ଇଏ ଦେଖୁଛ, ସେ କ୍ୟାମେରାକେ ଦେଖିକିରି କେନ୍ତା କରୁଛେ ଯେ। ହଷ୍ଟେଲ୍ ନେ ଦେଇଦେନୁ, ସେ ବି ଟିକେ ରହିକେ ମନ୍ ନି କରୁଥିଲା, କାଏଁ କରବ? ଯେନ୍ତା ହେଲେ ରହବ ବାବୁ କହେଲି ବେଲେ ହଁ କହେଲା ଆଉ ରହିଛେ। ଏତେ ନି ଖୋଜେ ଖୋଜବାଟା ଯେ, ଆଜ୍ ଫେର୍ ବାହାର କରିଦେଲାନ। ସେଟାକେ ପକେଇଦେଲାନ, କାଏଁ କରବ? ଏଖେନ୍ ନୂଆଖାଇଥି ଫେର୍ ଆଏବା ବାବୁ ଆମର୍ ବଡ଼ଟା। ବହି ମା ଖୋଜ୍ ଲାଗ୍ସି ଗୋ କହେସି। ରହିଥା, ଆଏବୁ ତ ଫେର୍ ଏଖେନ୍। ମାସ୍‌କେ ମାସ୍ ଛୁଟି ହଉଛେ, ଛୁଟି ମାନେ ହଉଛେ, ଆଉଛୁ। ଏଥର ଆଇସିଥିଲା, ତାର୍ ଦେହ ଭଲ୍ ନି ଥାଇ। ପୁରା 8 ଦିନ୍‌ଟା ରହିଥିଲା। ଏଦି ଯେ ଘା ବାହାରି ଯାଇଥିଲା ହାତେ, ତାକର୍ ହେନେ ଖେଲ ହେଉଛେ ତ, ହେଥିର୍ଲାଗି ସେ ଖେଲୁଥିଲା ଯେ ପଡ଼ି ଯାଇଥିଲା, ହାତେ ଘା। ତାକେ ହସ୍ପିଟାଲ୍ ନେଲୁଁ, ଫେର୍ ହସ୍ପିଟାଲ୍ ନେ ଦେଖାଲୁଁ, ମେଡିସିନ୍ ପତର୍ ଖାଇକିରି ଜର୍ ଛାଡ଼ଲା, ଘା ଛାଡ଼ଲା ବୋଲେ ଯେ ନେଇ ଛାଡ଼ିଛୁଁ, କାଏଁ କରବ ଫେର୍, ତାର୍ ପଢ଼ା 8 ଦିନ୍‌ଟା ପୁରା ଲସ୍ ହେଇଗଲା। ହେଇଟା ଏଖେନ୍ ଗାଁନେ ଥାଇକିରି ପଢ଼ି ଯାଇଥିଲେ, ହେଇଟା ଉଷୋ ଖାଇ ଖାଇ ବି ଜିତା ପଢ଼ି ଖାଇ। କାଏଁ କରବ? କରବ କହ? ଆମର୍ ବାବୁକେ ଦେଖୁଛେ କେନ୍ତା ବାଏ ବାଏ କହିଦଉଛେ। ଯେ ଏଇଟା ଧରାଲି ବେଲେ ଯେ ସେ ମୋର୍ କରିକା ଯେ ଦେଇଛେ। ଭିଡିଓଟା ଖୁବ୍ ଲମ୍ବା ହେଇଯିବା କି କେନ୍ତା ଯେ। ଇଟା ଆମେ ବାବୁକେ, ସେ ମାନେ ଦିନ ଭର୍ ଘରେ ରହେସି ଯେ କାଏଁ କରବ, ଉପର୍ ବେଲା ଟିକେ ବୁଲେଇ ନେଇ ନେଲେ ସେ ମହାନ କାନ୍ଦସି।